ଆଇଲେ ହଉଛେ, ନି ହେଲେ ନି ହେବା। ଚଢି ତ ନି ପାରବାର ଘାଟି ନେ। କାଦ ହେଇଯାଉଛେ ବର୍ଷା ଦିନ। ନି ହେଲେ କେନେ ହଉଛେ? ଆଉ ନାଇଁ ନେ ସିରିୟସ୍ ଦୁଖିଆ କି ବେମରିଆଟାକେ ନେଲେ ଫିର୍ ସେ ଅଟକି ଯିବା ସେ। କାହିଁ ସାଇକଲ ନେବେ ଅଧା ବାଟ। ବୋହିକିରି ନେଲେ ଯାଇକିରି ଖଟ୍ ନେ। ଖଟ୍ ନେ ବୋହିକିରି ନେମୁ ନି ହେଲେ ଲାଷ୍ଟ। ଚାଲି ଚାଲି ଯାଇଛୁ। ଏବେ ମୁଇଁ ଯାଉଛେଁ ଆମ୍ଲିଚୁଆଁ ଗାଁକେ। ଆଉ ଇଟା ହଉଛେ ଆମ୍ଲିଚୁଆଁ ଯିବାର୍ ଲାଗି ରାସ୍ତା, ଯେନ୍ଟା ଆପଣମାନେ ଦେଖିପାରୁଛନ୍। ଆଉ ଆମ୍ଲିଚୁଆଁ ଗାଁଟା ଆମର୍ କୁଚିଣ୍ଡାର ବକ୍ସମା ପଞ୍ଚାୟତର ଗୁଟେ ରେଭେନ୍ୟୁ ଗାଁ ଏ, ଯେନ୍ ଗାଁ ନେ କି ପାଖାପାଖି 10 ଘର୍, ମାନେ ପାଖାପାଖି 30ରୁ 35 ଲୋକ୍ ରହୁଛନ୍। ତ ଚାଲୁନ୍ ଯିମା, ଦେଖମା ସେ ଗାଁର କଣ୍ଡିସନ୍ କେନ୍ତା ଅଛେ, ଆଉ ଆଜି ଯାଏଁ ଯେନ୍ ରାସ୍ତାକେ ସେମାନେ ବ୍ୟବହାର କରୁଛନ୍ ଯିବା ଆସବା ଲାଗି, ସେ ରାସ୍ତାଟା ଏବେ ଯାଏଁ କାହେଁ ଲାଗି ନି ହେବା।